ବାଜିଗଲା, ମୁଣ୍ଡ ପାପି ଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତି ଅଛନ୍? ମୁଇଁ ତ ଭଲ୍ ଅଛେ। ଭଲ୍ ନି ନା, ସମସ୍ତଙ୍କୁ ଗୁଟେ ନ୍ୟୁ ବ୍ଲଗ୍‌ରେ ବହୁତ ସାରା ୱେଲକମ୍ କା। ତ ଇଟା ଦେଖୁନ୍, ମୋର୍ ମୁଣ୍ଡଟା କା, ବାଥରୁମ୍ ନୁ ବାହାରୁଥିଲି ତ ଗୋଡ଼ଟା ମୋର୍ ପିଛଲି ଗଲା ବେଲେ ଯାଇକିରା କବାଟରେ ମୋର୍ ମୁଣ୍ଡଟା ବାଜଲା, ଯେନ୍ ଆମେ କା ତାଲା ଦେସୁଁ ହେନେ କା ତାର୍ ଇଏଟା ବାହାରିଥିସି ସେଟା। ତ ସେନେ ବାଜିକିରି ମୋର୍ ମୁଣ୍ଡଟା ଟିକେ ଫାଟି ଯାଇଛେ। ତ ବ୍ଲଡ଼୍ ଯେତେକନେ ବାହାରଲା, ମୁଇଁ ଜାନଲି କି ମୁଣ୍ଡଟା ଫାଟି ଯାଇଛେ ବୋଲି। ଭାବୁଥିଲି କିଛି ହେଇନି ବୋଲି, ପୁରା ଏତେ ବ୍ଲଡ଼୍ ବାହାରଲା ଯେ ନି କୁହନ, ପୁରା ଡରିଗଲି। ସେନୁ ଇଟା ଆଜ୍ଞା ଯାଇଥିଲେ, ତାଙ୍କର୍ ଅଫିସ୍ ଯାଇଥିଲେ, ଡ୍ୟୁଟି ଯାଇଥିଲେ, ତ ଫୋନ୍ କଲି ସାଙ୍ଗେ ସାଙ୍ଗ୍ ଆସ ବୋଲି। ଆଉ ଆପଣମାନେ ତ ଜାନିଛନ୍ କି ଆମେ ଝିଅମାନେ ଟିକେ ବ୍ଲଡ଼୍ ଦେଖିଲେ ଇଏ ହେଇଯିସୁଁ। ତ ପୁରା ଗୁଟେ କଂଛାଟା ପୁରା ଭିଜି ଯାଇଥିଲା ବ୍ଲଡ଼୍‌ରେ ଏକା। ତ ଇଟା ଦେଖୁନ୍, ଜନା ପଡୁଛେ ନ, ପୁରା ବ୍ଲଡ଼୍‌ଟା ପୁରା ମୁଣ୍ଡଟା ସାରା ଲାଗିଥିଲା, ତ ପୁରା ଆଇଁଷ ଆଇଁଷ ବାହାରୁଥିଲା। ତ ଇଟା ଦେଖୁନ୍, ଆମେ ବାହାରିକିରି ହସ୍ପିଟାଲକେ ପଲେଇ ଆସ୍ଲୁନ କା, ଟିକେ ଚେକଅପ୍ କରେଇଦେବି, ଡ୍ରେସିଂ ଟିକେ କରିଦେବି। ତ ଇଟା ଦେଖୁନ୍, ଖୁସି ଗା ପୁରା ମୁଣ୍ଡଟା ଏତେ ବଥଉଥିଲା ଯେ ନି କୁହନ। କିସ୍ମତ୍ ଭଲ୍ ଥିଲା, ମୋର୍ ଭାଗ୍ୟ ଭଲ୍ ଥିଲା ତ ମୁଇଁ ବଞ୍ଚିଗଲି କା, ନି ତ କାଣା ହେଇଥିଲା ଯଦି, କେନ ବାଜିଥିତା ଯଦି କାଣା ହେଇଥିଲେ, ଘରେ କେହି ବି ନି, ଛୁଆଟା ଏକ୍ଲା କା। ତ ଚାଲୁନ୍ ଯିମା। ତ ଇଟା ଦେଖୁନ୍, ଇଟା ଆମର୍ ମେଡିକାଲଟା କା। ଇଟା ଆଜ୍ଞା କାହାର୍ ସାଙ୍ଗେ କଥା ଲାଗୁଥିଲେ କା। ଆଉ ଇଟା ମୁଇଁ ଯିବି ଏବେ ଭିତରକେ କା ଯିବି। ତ ଇଟା ଦେଖୁନ୍, ଡ୍ରେସିଂ କରବାର୍ ଲାଗି ମୁଇଁ ପଲେଇ ଆଇଲି। ଇଟା ଖୁସି ବି ମୋର୍ ପଛେ ପଛେ ଯାଉଛେ। ଆଉ ଜଣେ ଆସିଥିଲେ ତ ତାଙ୍କୁ କରୁଥିଲେ ବେଲେ ମୁଇଁ ଠିଆ ହେଇଥିଲି କା। ତ ଇଟା ଦେଖୁନ୍, ବେଶୀ କିଛି ଇଏ କରିନି କା, ଡର୍ ଡର୍ ଲାଗୁଥିଲା ଭିଡ଼ିଓ ବନାବାର୍ ଲାଗି, ମାନେ ହସ୍ପିଟାଲରେ ଭିଡ଼ିଓ ବନାବାର୍ ଲାଗି ଏଲାଉ ନି, ମାନେ କହେସନ୍ ତ ଭଲ୍ ଲାଗେନି, ଏଥିଲାଗି ବେଶୀ କିଛି ବନେଇନି। ଇଟା ଟିକେ କେତେ ବନେଇ ଦେଇଛେଁ ଦେଖୁନ୍ କା। ହଁ, ସେ ଯୋଉ କବାଟର ଇଏ ନା, ଏଇଟା। ତ ଇଟା ମତେ ଡ୍ରେସିଂ କରବାର୍ ଲାଗି ଭାଇ ଜଣେ ପଲେଇ ଆସ୍ଲେ ଇଟା। ଆଉ କ୍ୟାମେରା ସାମନାରେ ଭଲସେ ଦିଶୁନି ଥିଲା, ତ ଇଟା ଆଜ୍ଞା ଫୋନଟା ଧରିଥିଲେ, ସେମାନେ ଇଦି ସେଦି ହଉଥିଲେ କା। ତ ଇଟା ଦେଖୁନ୍, କଲେ ହେତେ କିଛି ବାଜିନି କା, ଜଷ୍ଟ କମ୍ ବାଜିଛେ, କିଛି ନୁହେଁ। ମୁଇଁ ଡ୍ରେସିଂ କରିଦଉଛେ, ମେଡିସିନ୍ ନେଇକିରି, ଇଞ୍ଜେକ୍ସନ୍ ନେଇକିରି କା ଇଏ ହେଇଯିବା କହେଲେ। ଆଉ ମୁଡ଼େ ମୁଡ଼େ ବାଜିଥିଲା ତ ମତେ ଡର୍ ଲାଗୁଥିଲା କା। ତ ଚାଲୁନ୍, ଡ୍ରେସିଂ ହେଇଗଲା ଆମର୍ ଇନେ କା, ତାର୍ ପରେ ଯିମା ଆମେ କା। ଏଟା ମତେ ଟିକେ ପୁରା ଏନ୍ତା ସଫା କରୁଥିଲେ ବେଲେ କା ବହୁତ ଟେକା। ଦେଖୁନ୍, ଏଟା ସରିଗଲା ତ ଆମେ ବାହାରିକିନା ପଲେଇ ଆସୁଛୁଁ କା। ଏଟା ମେଡିସିନ୍ ଆନବାର୍ ଲାଗି ଯାଉଛେଁ କା ମୁଇଁ କା। ଆଉ ଆଜ୍ଞା ସିଆଡ଼େ ଗାଡ଼ି ଧରିକିରି ଯାଉଛନ୍ କା। ତ ଚାଲୁନ୍ ଯିମା କା ରଥଯାତ୍ରା। ତ ରଥଯାତ୍ରା କାଣା ଦେଖମୁ, ତାର୍ ଆଗକେ କାଣା ହେଇଛେ ଆମର୍ ଦେଖୁନ୍ ଟିକେ ପହେଲେ। ତ ଇ ଭିଡ଼ିଓକେ ଦେଖୁନ୍, ଯେତେଖନେ ଆମେ ହସ୍ପିଟାଲ ନୁ କା ଆଦେ ଘରକେ କା ଘୁଚୁଥିନୁ, ଆଉ ରଥଯାତ୍ରା ଲାଗି ବହୁତ ବହୁତ ଭିଡ଼ ଥିଲେ। ତ ପୁରା ସାମନାକେ ପୁରା ଏତେ ଜୋର ସେ କୁକୁରଟା ପୁରା କୁଦିକିନା ଆସ୍ଲା ଯେ ଗାଡ଼ିକେ ସମ୍ଭଲେଇ ନି ପାରଲୁ। ତ ଇଟା ଆମେ ପୁରା ଏତେ ଜୋର ସେ ପଲନୁ ଯେ ନି କୁହ। ଭଗବାନ କି ଛୁଆକେ ମୋର୍ କିଛି ନି ହେଲା କି ମତେ ବି ବେଶୀ କିଛି ହେଇନି ଏକା। କିସ୍ମତ୍ ଭଲ୍ ଥିଲା କି ଦୁଇ ଦୁଇ ଥର ମୁଇଁ ବଚିଗଲି ଗା। ଇଟା ଦେଖୁନ୍, ହେଲେ ବି ଗୁଡ଼େ ବାଜିଛେ, ଆଣ୍ଠୁରେ ବାଜିଛେ, ହାତେ ବାଜିଛେ ଗା, ଆଉ ଟିକେ ଛାଲ୍ ଛୁଲା ନେଇକି ଇଏ କରିଦେଇଛେ। ତ ଇଟା ମେଡିସିନ୍ ଆନିଥିଲି, ତ ମେଡିସିନ୍ ଖାଇଲେ ଦୁହିଟା କମିଯିବା କହିଲି। ଏଇଟା ମେଡିସିନ୍ ଖାଉଥିଲି। ଖୁସିକେ ବି ବାଜିଛେ ଆଉ କା ଆଜ୍ଞାକେ ବି ବାଜିଛେ ବହୁତ ଜୋର ସେ କା। ହଁ। ତ ମୁଇଁ ତ ପୁରା ଟିକେ ପୁରା ପଲଲି କି ପୁରା ନି କୁହ, ମୋର୍ ପୁରା ହୋସ୍ ନି ଥାଇ କି କିଛି ନି, ପଛେ ଜାନଲି ଗା। ପୁରା ଟିକେ ଟିକେ ଯଦି ମୁଇଁ ଥରେ ବି ଏନ୍ତି ଆକ୍ସିଡେଣ୍ଟ ହେଇଛେ ଯେତେ ଖନେ କି ଟିକେରେ ମୁଇଁ ପଡ଼ିକିରି ପୁରା ବେହୋସ୍ ହେଇଯାଇଥିଲି। ତ ପୁରା ଏନ୍ତା ଲାଗୁଥିଲା କି ଜୀବନଟା ମୋର୍ ପଲେଇ ଗଲା। ଯେତେ ଖନେ ମୁଇଁ ପଡ଼ି ହେଲି, ମୋର୍ ଛୁଆକେ ବହୁତଟେ ଖୋଜୁଥିଲି ମୁଇଁ କା, କାହିଁ ଗଲା ବୋଲି, କିନ୍ତୁ କା ମୋର୍ ଛୁଆକେ କିଛି ବେଶୀ କିଛି ହେଇନି କା। ହଁ। ତ ଚାଲନ୍ତୁ, ମୁଇଁ ମେଡିସିନ୍ ଖାଇ ସାରିଦେଲି। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବାର୍ ଲାଗି ଭୁଲବେନି। Bye bye.